ହେଲୋ ଗାଇସ୍, ଆଜ୍ ମତେ କାଁଜେ ଦୁକାନ ଯିବାକେ ପଡ଼ଲା। ଆମର୍ କ୍ୟାଣ୍ଟିନ୍ ଟିକେ ଦୁରିଆ ପଡ଼୍ସି, ହେଥିର୍ କାଜେ ଯିବାର୍ ଲାଗି ଟିକେ କଧର ଲାଗଲା, ସେଥିର୍ ଲାଗି ନାଇଁ ଯିନେ। ଦୁକାନ ଯିମି ଏବେ। ଯେନ୍ତା କବାଟ ଗୁବୁଡ଼ି ଦେଇ ସାରନି, ଟମି ମୋର୍ ପଛକେ ପଛେ ଦହଡ଼ି ଆଇଲା। ଯେନ୍ତା ଟିକେ ସ୍ଲୋ ହେଇ ଆଇଲା କେ ମୁଇଁ ବାହାରି ନିଜେ ନାଇଁ କହନ ଯେନ୍ତା ଖରା କରୁଛେ ଯେ। ଇ ଫୁଲଟା ଦେଖି ପାରୁଥିବେ କେନ୍ତା ସୁନ୍ଦର ଦେଖାଯାଉଛେ। ତ ଇ ସିଧା ରାସ୍ତା ନାଇଁ ଯାଇକରି ମୁଇଁ ଇଆଡ଼େ ଯିମି ସର୍ଟକଟ୍ ନେ ଟିକେ। ତ ଆଗକେ ଆସୁ ଆସୁ ଦେଖି ଦଉଛେ ନଡ଼ିଆ ଗଛକେ ଯେ ନଡ଼ିଆ ଯେନ୍ତା ହିସାବେ ଫଲଛେ ଯେ ନି କହନ, ଆରୁ ଖରା ଯେନ୍ତା ହିସାବେ କରୁଛେ ଯେ ହାଲତ ଖରାପ। ଇଟା ଦେଖି ପାରୁଥିବେ, ଇଟା ହେଉଛେ ମୋର୍ ଲାଗି ବ୍ରିଜ୍। ତ ଏନ୍ତା ରାସ୍ତାନେ ମୁଇଁ ଯାଉଛେଁ ଦୁକାନକେ। ଏବେ ଖେଟି ଗନି, ତ ଘିନମି କେକ୍ ଆରୁ ବିସ୍କିଟ୍। ଘିନି ସାରନି, ଏବେ ଯିମି। ଖେଟି ଗନି ଏବେ ଆମ ହଷ୍ଟେଲକେ। ଆସୁ ଆସୁ ଦେଖି ଦଉଛେଁ ଯେନ୍ତା ଫୁଲ୍ ଗୁଟେ ଫୁଟିଛେ ନି କହନା। ଆଉ ଦେଖ, ଇଟା ହଉଛେ ଆମ ହଷ୍ଟେଲ। କପଡ଼ା ମାନେ ଶୁଖେଇଛନ୍। ଟମିକେ ଦେଖୁଛ କେ, କାର କପଡ଼ା ନେ ଗୁଡ଼େଇ ଗୁଡ଼ା ହେଇକରି ବସିଛେ। ତାକେ ଦେମି ବିସ୍କୁଟ୍ ଆର୍ କେକ୍। ସେ ଖାଇନା ଦେଖି ଯେନ୍ତା ଖୁସି ହେଇଯାଉଛେ ନି କହନା। ତାକେ ଚଗି ନି ପାରଲା ଯେ ଚଗାବାକେ ପଡ଼ଲା। ସେ ଖାଇଲା, ମୁଇଁ ବି ଖାଇନି। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ ଗୁଟେ କରବ। ଆଜି ଭିଡ଼ିଓ ଏତ୍କି ଥିଲା, ବାଏ।